ବନାବାର୍ କେ ଇଦି ନୁନ୍ ବାଲା ଖିଚଡ଼ି ବନାବାର୍ କେ ଏଟା ରେଡି କରିଦେଇଛେଁ। ଇଦି ଆଲୁ, ଝୁନଗା, ଇଦି ଟମାଟର, ଇଦି ପିଆଜ୍, ଆଉ ଇଦି ଆମର୍ ଇଏ ଭୁର୍ସୁଙ୍ଗା ପତର୍, ଆଉ ଇଦି ଚାଉଲ୍ ଆଉ ଦାଇଲ୍ କରି। ତ ଆଜି ନୁନ୍ ବାଲା ଖିଚଡ଼ି ଟିକେ ବନାମା, ନମକିନ୍ ଖିଚଡ଼ି। ଇଟା ସନ୍ଧ୍ୟା ଟାଇମ୍ ଏ, ତ ଆହାନାକେ ଜର୍ ହଉଥିଲେ ବେଲେ ସେଟା ରୁଟି ଖାଇବା ନାଇଁ ଖାଇବା, ରୁଟି ବି ବନାମି ଆଉ ଖିଚଡ଼ି ବି ବନେଇ ଦେସି। ଭାତ୍ ନାଇଁ ବନେଇ, ଖିଚଡ଼ି ଟିକେ ବନେଇ ଦେସି। ଚାଉଲ୍ ଥିନ ଡେଲି ଯେନ୍ଟା କରସୁଁ ଚାଉଲ୍, ସେଥିନ ଖିଚଡ଼ି ବନାମି। ତ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରସି ରେସିପିଟା କହେଲି। ତ ଆମେ ଏଟା ଦେଖୁନ୍, ପିଆଜ୍, ଟମାଟର ଆଉ ଇଦି ଆଲୁ ଆଉ ଝୁନଗା ଅଛେ। ତ ପନିପରିବା ତ ଏତ୍କି ଥି ମୁଇଁ ମିଶେଇ କରି କରମି। ତ ଇଦି ଏଟା ଆମର୍ ପ୍ରେସର୍ ବି ଗରମ୍ ହେଇଗଲାନ, ତ ପ୍ରେସର୍ ଥି ହିଁ କରମି। ତ ପ୍ରେସର୍ ତ ତେଲ୍ ଗରମ୍ ହେଇଗଲାନ, ଜିରାକେ ଦେଇଦେମି। ଜିରା ବି ଫୁଟିଗଲାନ, ଭୁର୍ସୁଙ୍ଗା ପତର୍କେ ଦେଇଦେମି। ଆଉ ତାରପରେ ଆମର୍ ପିଆଜ୍କେ ଲାଲ୍ ହେବାର୍ ତକ୍ ଟିକେ ଭାଜି। ତ ପିଆଜ୍ ବି ଭଲସେ ଭାଜି ହେଇଗଲାନ। ତ ଏଇ ଆଲୁ ଝୁନଗା କାଟିଛେଁ, ଏଟାକେ ଡାଲି ଦେମି ଆଉ ନୁନା ଦେଇଦେଲିନ। ଆଉ ଏଟା ଟିକେ ଭାଜି ଦେସି ଆଉ ତାରପରେ ଏଟା ଝୁନଗା ବି ଭାଜି ହେଇଗଲାନ, ଟମାଟରକେ ଦେଇଦେମି। ହଲ୍ଦି ବି ଡାଲି ଦେଲି ଆଉ ଏଟା ମିକ୍ସ କରିଦେସି। ଆଉ ଏଟା ଭଲସେ ସିଝିଗଲାନ ସବୁ। ତ ଏଛେନକା ଚାଉଲ୍କେ ଯେନ୍ ଧୁଇକି ରଖିଛେଁ ଚାଉଲ୍କେ, ଏଟା ଡାଲି ଦେମି। ଆଉ ଯେତେ ପାଏନ୍ ଦରକାର ହେତେ। ତ ଦେଖୁନ୍, ପାଏନ୍ ବି ଦେଇଦେଲିନ। ଆଉ ଏଟାକେ ଏଛେନ୍ ପ୍ରେସର୍ ଖାପି ଦେମା। ଆଉ ତାରପରେ ଚାର୍ ପାଞ୍ଚଟା ସିଟି ମାରିଯିବା ବେଲେ हमर ନମକିନ୍ ବାଲା ଖିଚଡ଼ି ବନିକରି ତୟାର ହେଇଯିବା। କରି ଥଣ୍ଡା ବି ହେଇଗଲାନ, ଏଛେନ୍ ଖୁଲି ଦେଖମା ତ हमर କେନ୍ତା ହେଇଛେ ଯେ हमर ନମକିନ୍ ବାଲା ଖିଚଡ଼ି। ତ ଦେଖି ପାରୁଥିବେ ଏଟା। ତ ଏଟାକେ ଘାଟି କରି ଦେଖସି। ଦେଖୁନ୍ କେତେ ସୁନ୍ଦର ବନି ଯାଇଛେ, ପୁରା ସେ ପଲାଉ ଭାତ ଲେଖେର୍ ବନି ଯାଇଛେ। ତ ଏଟା हमर ଦେଖି ପାରୁଥିବେ ବଢ଼ିଆ ହେଇଛେ। ପାଖ୍କେ ନେଲେ ତାର୍ ଗ୍ୟାସ୍ ହଉଛେ ବେଲେ ଗ୍ୟାସ୍ ଥି ତ କ୍ୟାମେରାଟା ପୁରା ଭାବରେ ବନ୍ଦ ହେଇଯାଉଛେ। ତ ଏଟା ଦେଖି ପାରୁଥିବେ କେତେ ସୁନ୍ଦର ହେଇଛେ। ତ ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରି ନିଶ୍ଚୟ ବତାବେ हमर ଏଟା ନମକିନ୍ ଖିଚଡ଼ି ଭାତ। ତ ଭିଡ଼ିଓ ଏନେ ରଖୁଛେଁ, ବାଏ ବାଏ। ଭଲ୍ ଲାଗିଥିଲା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ।